ବଂଶୀ ହେରାଇ ଏରାଇ କିଶୋରୀ ବୋଲି ବାଜାଅ ରେ ବାଜାଅ ରେ। ଗାଈ ମୋ ଜୀବନ, ଗାଈ ମୋର୍ ଗଳାର ତାନ, ଗାଈ ବିନା ଝୁରେ ପରାଣ। ଗାଈ ମୋ ଜୀବନ, ଗାଈ ମୋର୍ ଗଳାର ତାନ, ଗାଈ ବିନା ଝୁରେ ପରାଣ। ଗାଈ ମୋ ଜୀବନ, ଗାଈ ମୋର୍ ଗଳାର ତାନ, ଗାଈ ବିନା ଝୁରେ ପରାଣ। ଗାଈକେ ନାଇଁ ଦେଖିଲେ ଭେଟ ଘାଏ ନାଇଁ ହେଲେ, ନାଇଁ ବିତେ ରାତି ଆର୍ ଦିନ। କୁଞ୍ଜ ବନେ ଫୁଲ ତୋଳି ଗାଈ ସାଙ୍ଗେ ଝୁଲୁଥିମି ମା, ଗାଈ ସାଙ୍ଗେ ଝୁଲୁଥିମି। କୁଞ୍ଜ ବନେ ଫୁଲ ତୋଳି ଗାଈ ସାଙ୍ଗେ ଝୁଲୁଥିମି ଗୋ, ଗାଈ ସାଙ୍ଗେ ଝୁଲୁଥିମି। ଶ୍ରୀକୃଷ୍ଣ ମନେ ପକଉଛନ୍ ରାଇ ସାଙ୍ଗେ କେନ୍ତା ରାସ କରିଥିଲେ। ଆରେ ବାବୁ କହୁଛନ୍, ଆହା ମୋର ଛେଭାଲି ବାଜାଅ ରେ ମୋହନ ମୁରଲୀ, ଆହା ବାଜାଅ ରେ ମୋହନ ମୁରଲୀ। ରାଧା କୃଷ୍ଣଙ୍କର ମଧ୍ୟସ୍ଥି ଆଜ୍ଞା ଦୂତୀ ହଉଛନ୍। ଦୂତୀ ବାର୍ତ୍ତା ନେଇକିରି ରାଧା ପାଖକେ ଯାଇଛନ୍। ରାଧା ଫେର୍ କହୁଛନ୍, ତମେ ଆଜି ସିନା କହେଲ, ହେଲେ ଦୂତୀ, ମୁଇଁ ତ କାଲି ଭେଟିଥିଲି ସେ କଲା କାହ୍ନୁକେ। କାଁ ବୋଲି? ମୟୂର ଚୁଲିଆ କଦମ ମୂଲିଆ କାହ୍ନୁକେ, ହଏ ଗୋ କଲା କାହ୍ନୁକେ ଭେଟି ଦେଲି। ମୟୂର ଚୁଲିଆ କଦମ ମୂଲିଆ କାହ୍ନୁକେ, ହଏ ଗୋ କଲା କାହ୍ନୁକେ ଭେଟି ଦେଲି। ଫୁଟିଥିଲା ଜୁଇ ଜୁଇ ଗୋ, ବାସୁଥିଲା ହେନା ମାଲତୀ ମା, ବାସୁଥିଲା ହେନା ମାଲତୀ। ଗାଉଥିଲା କୋଇଲି ରାଣୀ ଗୋ, ଉଡ଼ୁଥିଲା ପରାଜପତି ମା, ଉଡ଼ୁଥିଲା ପରାଜପତି। ଫୁଟିଥିଲା ଜୁଇ ଜୁଇ ଗୋ, ବାସୁଥିଲା ହେନା ମାଲତୀ। ଗାଉଥିଲା କୋଇଲି ରାଣୀ, ଉଡ଼ୁଥିଲା ପରାଜପତି। କଲା କାହ୍ନୁ ହାତେ ଧରି ଡାକିଦେଲା ରାଧା ଗୋରି, ଡାକିଦେଲା ରାଧା ଗୋରି। କଲା କାହ୍ନୁ ହାତେ ଧରି ଡାକିଦେଲା ରାଧା ଗୋରି, ଡାକିଦେଲା ରାଧା ଗୋରି। ଛି, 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 ଛି। ଟିକେ ହେଲେ ଲାଜ୍ ଥିତା ସେ କଲିଆ କାହ୍ନୁକେ। ଦେଖ ତ କାଁ ବୋଲି କହୁଛେ। ମନ ଦିଆ ନିଆ ତୁମେ ନାଇଁ ଜାନ ରାଧିକେ, ନାଇଁ ଜାନ ରାଧିକେ, ଲାଜେ ହେମି। ମୟୂର ଚୁଲିଆ କଦମ ମୂଲିଆ କାହ୍ନୁକେ, ହଏ ଗୋ କଲା କାହ୍ନୁକେ ଭେଟି ଦେଲି। ରାଧା କହୁଛନ୍, ଆଜ୍ଞା, ମୁଇଁ ତ କଲା କାହ୍ନୁକେ କାଲି ଭେଟଲି, ମତେ କେତେ କଥା କହିକିରି ଶୁନେଇକିରି ବଟେଇ ଦେଲା, ଫେର୍ ତୁମକୁ କେନ୍ତା ପଠେଇଛେ ଦୂତୀ? ଦୂତୀକେ କହୁଛନ୍, କହ କହ ମୋର୍ ସଜନୀ, କହ କହ ମୋର୍ ସଜନୀ, ଶ୍ୟାମ ନଗର ଗୋ କେନ୍ତେ ଗଲେ, କହ କହ ମୋର୍ ସଜନୀ। ଟିଆ ଦେଇଥିଲେ ଆଇମି ବୋଲି ରେ, ଟିଆ ଦେଇଥିଲେ ଆଇମି ବୋଲି, ଟିଆ ଦେଇଥିଲେ ଆଇମି ବୋଲି। ମତେ ଆସ୍ମି ବୋଲି କହିଥିଲେ, ଦେଖ ତ, ସେ ବିଶାଖା କି ଲଲିତା କାହାର ସାଙ୍ଗେ ରହିଗଲେ? ଏ ମା, କାହାର ଫାନ୍ଦେ ସେ ପଡ଼ି ତ ଗଲେ, କହ କହ ମୋର୍ ସଜନୀ, ଶ୍ୟାମ ନଗର ଗୋ କେନ୍ତେ ଗଲେ, କହ କହ ମୋର୍ ସଜନୀ। ମାଝି ଅନ୍ଧାରିଆ ଜନକ ରାତି, ଟିହୁ ଟିହୁ କରି କଜଳପାତି, ଟିହୁ ଟିହୁ କରି କଜଳପାତି। କିଏ ଦେଖିଦେବା ମୋରେ ଚମକି, ଲୁକା ଚୋରା ସତୀ ଭାବ ପିରତି, ମା ଲୁକା ଚୋରା ସତୀ ଭାବ ପିରତି। ଟିଆ ଦେଇଥିଲେ ଆଇମି ବୋଲି ରେ, ଟିଆ ଦେଇଥିଲେ ଆଇମି ବୋଲି, ମା ଟିଆ ଦେଇଥିଲେ ଆଇମି ବୋଲି। ସମସ୍ତେ ଜାଣିଛନ୍ ଆଜ୍ଞା, ରାଧା କୃଷ୍ଣଙ୍କୁ ଭଲ୍ ସିନା ପାଇଥିଲେ, ହେଲେ ସେ ସ୍ତ୍ରୀ ଥିଲେ ଚନ୍ଦ୍ରସେନାଙ୍କର। ଅଧା ରାତି କୁଞ୍ଜବନକେ ଭେଟିଗଲେ, ଘରକେ ଆସଲେ, ଚନ୍ଦ୍ରସେନା କେନ୍ଦୁ ବାଡ଼ି ଗୁଟେ ରଖସନ୍ ଆଜ୍ଞା। ରାଧାକେ ବହୁତ ଡର, ମତେ ମାରବେ ଆଉ ଖେଦି ଦେବେ ବୋଲି। ବେଲେ ରାଧା କହୁଛନ୍, ଆଗୋ ଘର ନାଇଁ ଗଲେ ନାଇଁ ତ ଚଲେ, କହ କହ ମୋର୍ ସଜନୀ। ଘର ନାଇଁ ଗଲେ ନାଇଁ ତ ଚଲେ, କହ କହ ମୋର୍ ସଜନୀ, ଶ୍ୟାମ ନଗର ଗୋ କେନ୍ତେ ଗଲେ, କହ କହ ମୋର୍ ସଜନୀ। ଦୂତୀ ଏତ୍କି କଥା ଶୁନିକରି ଯାଇଛନ୍ ଆଜ୍ଞା ସେ କଲା କାହ୍ନୁ ପାସ୍କେ। ତାପରେ କାହ୍ନୁ କାଁ ବୋଲି କହିଛନ୍? ନା ବୋ ବାବୁ ଢୁଲିଆ। ଆଗୋ ବଇଲେ କହ୍ନେଇ ଶୁନ ଗୋ ଦୂତୀ। ବଇଲେ କହ୍ନେଇ ଶୁନ ଗୋ ଦୂତୀ, ଜର ହେଲା ମତେ ପାହାନ୍ତି ରାତି, ପାହାନ୍ତି ରାତି ରେ ହେମ କାକର, ରାଇ ରାଇ ବାସୁଥିଲା ଅତର, ରାତି ସାରା ମତେ ଝୁମୁରା ତନାଇ କାଣା କରିଦେଲା ସଖୀ। ରାଧା ମତେ କାଣା କରିଦେଲା ଦୂତୀ? ମୁଇଁ ଆଉ ଖାଇ ନାଇଁ ପାରବା କି ଶୁଇ ନାଇଁ ପାରବା। କାଁ ବୋଲିଛନ୍ କୃଷ୍ଣ ଜାନିଛ? ଆରେ ରାତି ସାରା ମତେ ଝୁମୁରା ତନାଇ କାଣା କରିଦେଲା ସତୀ। ଏ ଦୂତୀ, ଆଗୋ କହିବୁ ବୁଝେଇ ରାଧିକାକେ ଯାଇ ଦୂତୀ, କେନ ରହିଗଲା ସତେ ସେ ରାଧିକା। କହିବୁ ବୁଝେଇ ରାଧିକାକେ ଯାଇ ଦୂତୀ, କେନ ରହିଗଲା ସତେ ସେ ରାଧିକା। କେହି ନାଇଁ ଦେଖନ୍ ତୁମକୁ ଭେଟ ହେଲେ, ଆର୍ ତୁମର ଲାଜ୍ ମହତ ନାଇଁ ଯାଏ ବୋଲୁଛନ୍। ଆଜ୍ଞା, ତାପରେ କାଣା କହୁଛନ୍ ମହାପୁରୁ? ଆଗୋ ସୁରେ ସୁରେ।